ବହୁତ ବଡ଼ ସମସ୍ୟା ଗୁଟେ ଏବେ ଚାଷୀମାନଙ୍କର ପୁରା ସାମ୍ନାକେ କରବାକେ ପଡୁଛେ। ଯେନ୍ ସମସ୍ୟା କି ହେଲା, ଚାଷୀ ଭାଇମାନେ ଏଥର ଦେଖନ୍, ଯେତେବେଲେ ଧାନ ମଣ୍ଡିରେ ଧାନଟା ରେଜିଷ୍ଟ୍ରେସନ୍ କରିଛନ୍, ତ ସେ ସମୟ ଭିତରେ ଆପଣଙ୍କର ଟୋକନ୍ଟା ଯାହାକି ଯେତ୍କି ଆସବା କଥା, 1 ଏକରକେ ଆପଣଙ୍କର 11ରୁ 13 କୁଇଣ୍ଟାଲ ଭିତରେ ଜଣେ ଚାଷୀର ଧାନ ମଣ୍ଡି ହିସାବେ ଧାନ ଟୋକନ୍ଟା ଆଇସି ଆଜ୍ଞା। କିନ୍ତୁ ସେ ହିସାବେ ଯଦି ଆପଣଙ୍କର ଜମି ଉପରେ ଡିପେଣ୍ଡ କଲା, ଆପଣ କେନ୍ ଟାଇପ୍ର ଜମି ଆଜ୍ଞା। ପହଲା କଥା ତ ଆପଣମାନେ ଧ୍ୟାନ ଦିଅନ୍। ପହଲା ଆପଣଙ୍କର ଅଣଜଳସେଚିତ ଏବଂ ଜଳସେଚିତ ଦୁଇ ପ୍ରକାର ଜମି ରହୁଛେ। ଗୁଟେ ହେଲା ଆପଣଙ୍କର କେନାଲ ଥିଲା ଜମି, ଯେନ୍ଟାକି ବୋରୱେଲ୍ ଫୋରୱେଲ୍ ଲାଗୁଛେ, ଏଲି ପଏଣ୍ଟ ସୁବିଧା ଅଛେ କିମ୍ବା ପାଏନ୍ର ସୁବିଧା ଅଛେ, ସେଟାକେ କହେସୁଁ ଆଜ୍ଞା ଆମେ ଯେନ୍ଟାକି ଜଳସେଚିତ ଜମି ବୋଲିକରି। ତାର୍ 1 ଏକରକେ କେତେ କୁଇଣ୍ଟାଲ ଟୋକନ୍ ଆଇସି ନା, 1 ଏକରକେ ଆପଣଙ୍କର ରହୁଛେ ଆଜ୍ଞା 18 କୁଇଣ୍ଟାଲରୁ 19 କୁଇଣ୍ଟାଲ ପତେ ଜଣେ ଚାଷୀ ଟୋକନ୍ଟା ପାଇସି ଆଜ୍ଞା। ଆର୍ ଯେନ୍ଟା ବିନା ପାଏନ୍ ଛପାଟା, ଯେନ୍ଟାକି ପାଣିର ସୁବିଧା ନାଇଁ ନା, ସେ ଜାଗାରେ ଆପଣକେ 11 କୁଇଣ୍ଟାଲରୁ 13 କୁଇଣ୍ଟାଲ ଭିତରେ ଜଣେ ଚାଷୀକେ ଟୋକନ୍ ଆଇସି 1 ଏକରକେ। ଇ ଭିତରୁ ଯଦି ଆପଣଙ୍କର ଟୋକନ୍ ଯଦି କମ୍ ଆସିଯାଇଛେ ବୋଇଲେ ଆପଣ କାଣା କରବେ? ଏବେ ଆମେ 2 ଦିନ ତଲେ ଗୁଟେ ଭିଡ଼ିଓ ଅପଲୋଡ଼ କରିଥିଲୁ, ଯେନ୍ ଭିଡ଼ିଓରେ କି ବରଗଡ଼ ଜିଲ୍ଲାର କିଛି ଚାଷୀ ଯେନ୍ ମାନେ କି 27 କୁଇଣ୍ଟାଲ, ଗଲା ଥର 2023ରେ 28 କୁଇଣ୍ଟାଲ ଧାନ ଟୋକନ୍ ପାଇଥିଲେ, କିନ୍ତୁ ଏଇଥର ଯେତେବେଲେ ଆମେ ଦେଖୁଛୁଁ, ତାଙ୍କର ଟୋକନ୍ କେତେ ଆସିଛେ ନା ଆଜ୍ଞା, ଆସନ୍ ଦେଖିଦେମା। ଆପଣ ଲାଇଭ୍ ପ୍ରୁଫ୍ ସହିତ ଦେଖାଲା ପରେ ଆପଣମାନେ ଟିକେ ବିଶ୍ୱାସ କରବେ, ନାଇଁ ହେଲେ ଆପଣମାନେ ବିଶ୍ୱାସ ନାଇଁ କରନ୍। ଆପଣମାନେ ଦେଖିପାରୁଥିବେ ଆପଣଙ୍କର ସ୍କ୍ରିନ୍ର ସାମ୍ନାରେ, ମୋବାଇଲର ସ୍କ୍ରିନ୍ର ସାମ୍ନାରେ 2023 ମସିହାରେ ତାଙ୍କର କୁଇଣ୍ଟାଲ କେତେ ହେଇଥିଲା ନା 28 କୁଇଣ୍ଟାଲ ତାଙ୍କର ଧାନ ମଣ୍ଡିର ଟୋକନ୍ଟା ଆସିଥିଲା। ଆଉ 2024 ମସିହାରେ ତାଙ୍କର କେତେ କୁଇଣ୍ଟାଲ ହେଇଛେ ନା 17 କୁଇଣ୍ଟାଲ ହେଇଛେ। ଇ ଭଳିଆ ଯଦି ଆପଣଙ୍କର ସମସ୍ୟା ରହିଛେ ବୋଇଲେ ଆପଣ କାଣା କରବେ ଆଜ୍ଞା? ଇନର ଉପାୟ ହେଲା, ଦେଖନ୍, ଆପଣ ଯେନ୍ ଜାଗାରେ ଆପଣ ଧାନଟା ପଞ୍ଜୀକରଣ କରିଥିଲେ, ଆପଣଙ୍କର ବ୍ଲକ୍ ହଉର ସୋସାଇଟି, ଯେନ୍ ଆପଣଙ୍କର ପଞ୍ଚାୟତର ଯେନ୍ ସୋସାଇଟି ଯାଉଛେ, ବ୍ଲକ୍ର ସୋସାଇଟି ଯାଉଛେ, ସେ ସୋସାଇଟିରେ ଆପଣମାନେ ଆଉ ଥରେ ଯୋଗାଯୋଗ କରିବାକୁ ପଡ଼ବା ଯେ ଆଜ୍ଞା, ଆମେ ଯେନ୍ ଧାନ ମଣ୍ଡିର ଯେନ୍ ରେଜିଷ୍ଟ୍ରେସନ୍ କରିଥିଲୁ, ସେଟା ଦେଖନ୍, ଆପଣଙ୍କର ଏତ୍କି କମ୍ କେନ୍ତା ଆସ୍ଲା? ଗଲା ଥର ଆମର୍ ଠିକ୍ ଏତ୍କି ହେବା କଥା, ଯେତ୍କି ମତେ ଇ ଯେନ୍ ଆପଣ ଟୋକନ୍ ପଠେଇଛନ୍, ଯେନ୍ ଟୋକନ୍ଟା, ଇଟା ଆମେ ସନ୍ତୋଷଜନକ ନାଇଁସେ, ଯେନ୍ଟାକି ଆମେ ଏତ୍କି ନାଇଁ ପାଉଁ, ଯେନ୍ଟାକି ଆମେ ଅଧିକା ଟୋକନ୍ ଆଇସି ଆମରଟା ବୋଲି କହିପାରବେ। ସେଥିର୍ଲାଗି ହେଲେ ଆପଣ କାଣା କରିବାକୁ ପଡ଼ବା ନା, ଆବଶ୍ୟକ ଡକୁମେଣ୍ଟ ହିସାବରେ ଆପଣଙ୍କର ଆଧାର କାର୍ଡ଼, ବ୍ୟାଙ୍କ ପାସବୁକ୍, ଜମି ପଟ୍ଟା ଫେର୍ ଥରେ ନେଇକରି ଆପଣଙ୍କର ଯେନ୍ ସୋସାଇଟି ଅଫିସରେ, ଯେନ୍ଟାକି ଆପଣଙ୍କର ବ୍ଲକ୍ର ସୋସାଇଟି, ଯେନ୍ ଆପଣ ଧାନ ମଣ୍ଡି ପଞ୍ଜୀକରଣ କରିଥିଲେ, ସେନେକେ ଯାଇକରି ଆପଣମାନେ ଆଉ ଥରେ ଲିଖିତ ଆକାରରେ ଗୋଟେ ଆପ୍ଲିକେସନ୍ ଆପଣକେ ଜମା କରିବାକୁ ପଡ଼ବା। ତାପରେ ସେମାନେ କାଣା କରବେ, ସେଟାକେ ସାଙ୍ଗେ ସାଙ୍ଗେ ଡିଷ୍ଟ୍ରିକ୍ଟ ଲେବୁଲ୍ରେ ପଠାବେ ଆଜ୍ଞା। ଡିଷ୍ଟ୍ରିକ୍ଟ ଲେବୁଲ୍ରେ ପଠାଲା ପରେ ଆଉ ଥରେ ଆପଣଙ୍କର ଡକୁମେଣ୍ଟ ସବୁ ଯାଞ୍ଚ ହେବା। ଆପଣଙ୍କର ଜମିବାଡ଼ି ଯେନ୍ ଯେନ୍ ଜମି ପ୍ଲଟ୍ ଆପଣମାନେ ଦେଇଥିଲେ, ସେ ପ୍ଲଟ୍କେ ଆଉ ଥରେ ଯାଞ୍ଚ କରବେ। ଓଡ଼ିଶା ଗଭର୍ଣ୍ଣମେଣ୍ଟର ତରଫରୁ ଯେନ୍ ମାନେ କର୍ମକର୍ତ୍ତା ଆଜ୍ଞାମାନେ ଅଛନ୍ ଆପଣଙ୍କର ଜିଲ୍ଲାରେ, ସେ ଆଜ୍ଞାମାନେ ଚେକ୍ ଚାକ୍ କରିକରି ଆପଣଙ୍କର ଆଉ ଥରେ ଟୋକନ୍ଟା ଜେନେରେଟ୍ କରବେ। ଯଦି ଆପଣଙ୍କର କୌଣସି ଡାଉଟ୍ ଥିବା, ତେବେ ତାହେଲେ ଆପଣ ଆଉ ଗୋଟେ ନମ୍ବର ବି କଲ୍ କରିପାରବେ, 1967। ଇ ନମ୍ବରକେ କଲ୍ କଲେ, କଲ୍ କରିକି ଆପଣଙ୍କର ସମସ୍ୟାର ସମାଧାନ, ଯେନ୍ଟାକି ଆପଣ ତାଙ୍କର ସହିତ କଥା ହେଇକରି କଥା ପଚରାଇ ପାରବେ ଯେ ଆଜ୍ଞା, ମୋର୍ ଟୋକନ୍ଟା କାଁ ଯେ ଏତେ କମ୍ ଆସ୍ଲା ବୋଲି। କିନ୍ତୁ ସବୁଠାରୁ ବେଟର୍ ହେବା, ଆପଣ ଯେନ୍ ଜାଗାରେ ଧାନଟା ମଣ୍ଡିର ପଞ୍ଜୀକରଣ କରିଥିଲେ, ସେ ଜାଗାକେ ଆପଣମାନେ ସବୁ ଡକୁମେଣ୍ଟ, ଆପଣଙ୍କର ଡକୁମେଣ୍ଟ ମନେ ରଖନ୍, ଆଧାର କାର୍ଡ଼, ଜମି ପଟ୍ଟା, ବ୍ୟାଙ୍କ ପାସବୁକ୍ ଧରିକରି ଆପଣମାନେ ସେ ସୋସାଇଟି ବ୍ଲକ୍କେ ଯାଉନ୍, ଆର୍ ସେନେ ଆପଣ ଆଉ ଥରେ ଆପଣଙ୍କର କମ୍ପ୍ଲେନ୍ଟା ଦର୍ଜ କରନ୍ ଯେ ଆଜ୍ଞା, ଗଲା ଥର ମୋର୍ ଏତ୍କି କୁଇଣ୍ଟାଲ ହେଇଥିଲା, ଆର୍ ଏଇଥର କାଁ ଯେ ମୋର୍ ଏତ୍କି କମ୍ ଆସିଛେ ବୋଲିକରି। ଏତ୍କି କହେବେ ଆପଣଙ୍କର କମ୍ପଲସରି ହେବା। ଆର୍ ଦେଖନ୍, ଅନଲାଇନ୍ରେ ତ ତାର୍ ସିଷ୍ଟମ୍ରେ ଗୋଟେ ଭଲ୍ ଭାବରେ କାମ୍ ନାଇଁ କରବା, ତ ସେଥିଲାଗି ମୁଇଁ ଅନଲାଇନ୍ର ମୁଇଁ ବତେଇ ନାଇଁ ପାରବା। କେବଳ ଆପଣମାନେ ଅଫଲାଇନ୍ରେ କରିଛନ୍, ଆର୍ ଅଫଲାଇନ୍ରେ ଆପଣମାନକେ ଏଇ ସବୁ କାମଟା କରବାକେ ପଡ଼ବା, ଯେନ୍ଟାକି ଆପଣ ଯେନ୍ ସୋସାଇଟିରେ ଆପଣମାନେ ପଞ୍ଜୀକରଣ କରିଥିଲେ। ତ ଆଶା କରୁଛେଁ ଆପଣମାନେ ନିହାତି ଭାବରେ ବୁଝି ସାରିଥିବେ। କୌଣସି ଡାଉଟ୍ ଅଛି, କମେଣ୍ଟ ସେକ୍ସନରେ ପଚରାଇ ପାରବେ। କମେଣ୍ଟର ଆନ୍ସର୍ ନାଇଁ ଦେଇ ପାରଲେ ବି ମୁଇଁ ଟାଇମ୍ ଦେଖିକରି ଆପଣଙ୍କର ମେନସନ୍ କରବି, ଆପଣଙ୍କର ଆନ୍ସର୍ ଦେବା ଲାଗି। ଆଉ ତାର୍ ସଙ୍ଗେ ସଙ୍ଗେ ଆପଣମାନେ ଆମର ଫେସବୁକ୍ରେ ଦେଖୁଛନ୍ ବୋଲେ ଫଲୋ କରିଥନ୍, ୟୁଟ୍ୟୁବ୍ରେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥନ୍। ଯାହା ବି ଲେଟେଷ୍ଟ ନ୍ୟୁଜ୍, ଚାଷୀମାନଙ୍କର ଅପଡେଟ୍ ଆମେ ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରମୁ।